ବାପୁରେ, ଆର୍ ଟିକେ ଆଗକେ ଯା, କେତେ ପାନି ଦେଖ। ଆଉ ଟିକେ ଆଗକେ ଯାଇକିରି। କେତେ ପାନି? ପାନି ଦେଖୁନ୍, ପୁରା ସଫା, ପୁରା ସଫା ପାନି। ଗାଧ। କିଛି ନାଇଁ। ବାପୁ, ବାପୁ, ଇଆଡ଼େ ଯିମା, ହେ ଇଆଡ଼େ ଯିମା। ହେ ନା ଗାଧମା। ଦେଖ, ଆମର୍ ବାବୁ କେତେ ଦୁରିଆ ଯାଉଛେ, ପାନିକେ ନାଇଁ ଡରବାର୍। ଏ ବାବୁ, ତୋତେ ଡର୍ ନାଇଁ ଲାଗବାର୍? ଆଁ? ମଜା ଲାଗୁଛେ? ଆଁ? କେତେ? କାଁ କରୁଛୁ ଏନେ? ଏ, କାଁ କରୁଛୁ? ଆଁ? ଧୋଉଛୁ? ବଢ଼ିଆ ପାନି ଆଇଯାଇଛି ନାଇଁ? ଆଁ? ଆମେ ଭିତରକେ ପଲେଇ ଆଇନି ଯେ। ଇଟା ଧର ସିନା। ନା, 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 ନା। ଉପରକେ ପଲାଲ ଯେ। ଆର୍ ମୁଇଁ ଇଟା ତଲେ ତଲେ ଯିମି, ପାନି ଭିତରେ। ର, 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 ର। କେନ୍ତା ଲାଗଲା ଗୋ? କେନ୍ତା ଲାଗୁଛେ? ହାଁ? ଫେର୍ ଥରେ ଘୁଷୁରିବୁ? ଏଇଟା ଯେନ୍ ଆଗରୁ ବାଲି ଜମା ଥିଲା, ଏଇଟା ଖାଇକିରି ପାଣି ପଲାଲା। ହଁ। ଘୁଷୁରି। ମଜା ଲାଗୁଛେ। ପଜାଟା ଦେଖ, କେତେ ବାଲି ଲାଗୁଛେ। ପାନି ଭିତରେ ଚାଲି ନାଇଁ ହେବାର୍ ବୋ। ଆ ନାଇଁ ଚଢ଼ ଥାଉ, ବାଲି ମାନେ କାଣା ତୁରେ ପଡୁଛେ ଦେଖ ତ। ନାଇଁ ହେତେ କର୍, ଆ ଯିମା ଚାଲ ଆଗକେ। ହଁ, ଦେଖ। ଚଲ୍, ଯିମା ଚଲ୍, ଯିମା ଚଲ୍, ଯିମା ଚଲ୍। ଆଗକେ ଚଲ୍, ଆଗକେ ଚଲ୍, ଆଗକେ ଚଲ୍, ଆଗକେ, ଆଗକେ। ବାଲି ପଡ଼ବା ଏଛେନ୍ କେତେରେ। ଆଉ ଯିମା, ଯିମା, ଯିମା। ଖଜୁରୀ। ଇ ପାଣି ଭିତରେ ତ ଚାଲି ନାଇଁ ହେବାର୍ ବୋ। ବାଲି କେନ୍ତା ଖସୁରୁଛେ ଦେଖ ତ, ହାତ ମାରିଦେଲେ। ଆ, ଯିମା, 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 ଗାଧମା ଦିଆ। ତୋତେ ବଞ୍ଚାମି? କାଁ ହେଲୁ ଯେ ତୋତେ ବଞ୍ଚାମି? ହାଟା ନାଇଁ ଯା। କାଟା? କାଟା? ଏଟା କାଁ ବାଲ୍ଟି ଉପରେ? କାଇଁ ଯେ? ଆନ୍, ଆନ୍, ଉହଲି ଯିବା ନା ତାନ୍। ପଲେଇ ଯିବା, ଆନ୍ ଜଲଦି ଉତରିକିରି। ଆ, ପଲେଇ ଆ। ହଁ, ହଁ। ହଁ। ତମର ଗେଞ୍ଜିଟା ଖାଲି ରଖିଦିଅ। କେନ୍ ଗେଞ୍ଜି? ତମରଟା। ଇଟା? ହେଁ? ଇଟା? ସବୁଆଡ଼େ ଗାଧି ଆଇଛୁ। ଏଇଟା କୋଉ କୋଉ ଜାଗା କହିବେ କମେଣ୍ଟରେ। ବାଲି ପୁରା ହେଥିରେ। ଏଇଟା କାଁ କରୁଛୁ? ଦସ୍କି ଗଲା। ଯା। ଗଲା ଲୋ, ଗଲା। ଇ ବୁଆ, ଇ ବୁଆ, ଇ ବୁଆ। ପାନ୍ ଭରି ଯାଉଛି। ହାଁ? ପାନି ଅଛେ ଚାରିଆଡ଼େ ଆର୍ ନାଇଁ। ଓ, କେନ୍ ଗୋଟେ। ବାବୁ, ତୋର୍ ସାର୍ଟ କାଟବା ନା? ବାବୁ। ଏଇଟା ସେ ପାନି କେନ୍ ଆଡୁ ଆଉଛି? ଇନର୍ ପାନି ଯାକ ସବୁ ନାଇଁ ଯା, ବାଲି ଢେର ଖାଲି। ବାଲିରେ ଅଛି ଇନର୍ ପାନି? ହଁ। ବାଲି ଯେନେ କୁଡ଼ି ଦେବ ହେନେ ପାନି ବାହାର। ହେ ଯେନ୍ ଶୁଖା ବାଲି ଅଛେ, ହେନେ ସେନେ କୁଡ଼ିଲେ ନାଇଁ ବାହାରେ। ହେ ବାଲିଟା ହେନେ ଉଦା ହେଇକିରି ଅଛେ। ନାଇଁ ବାହାରେ। ସବୁଠାରେ ପାନି ବାହାରୁଛେ। ସବୁଠାରେ ପାନି ବାହାରୁଛେ। ହଁ। ପାନିକେ ମନା କରବା, ନାଇଁ ବାହାରେ ସିନା। ପାନିକେ ମନା କର। ପାନି ନାଇଁ ବାହାରବ। ପାନି ନାଇଁ ବାହାରବ। ଲାଗୁଛେ ପାନି ଭର୍ତ୍ତି ବାରେ ପଡ଼ବା। ଲାଗୁଛେ ପାନି ବାହାର କରାମି ଆର୍ ଭର୍ତ୍ତି। କେତେ ମଜା କରବ ଜି। ଭୁଜି ମାନେ କରୁଛନ୍। ଦେଖନ୍ତୁ, ଭୁଜି ମାନେ କରୁଛନ୍। ନୂଆ ବର୍ଷ ସଇଲା ନା ହେଲେ ଭୁଜି କରା ନାଇଁ ସରବା। ତୁଇ ଗୁଟେ ଭୁଜି କରୁଛୁ। ଦେଖନ୍ତୁ, ଆମର ଆଦିତ୍ୟ ଇନେ ଭୁଜି କରୁଛେ ପରେ। ମୁଇଁ ଗୁଟେ ଭୁଜି କରୁଛେଁ ବୋଲୁଛେ। କେନ୍ତା ଭୁଜି ଇଟା? କାଣା ରାନ୍ଧୁଛୁ? ଭାତ। ଭାତ? କାଇ ଯେ ଭାତ? ମାଂସ। କାଇ ଯେ ମାଂସ? ଭାତ, ଦେଖ ତ କେତେ ପାନି ବାହାରୁଛେ ଭାତରେ। ଓ, ହେନ୍ତା କାଁ? ଇନେ ତୋର ଭାତ? ଚୁଲି ବନା ହଉଛି। ଚୁଲି ବନା ସାର୍ କହିବି, ଏଇଟା ଗୋଟେ ଦେଖୁନ, ମୁଇଁ ଗୋଟେ ଯାଦୁ ଦେଖୁଛି। ଯାଦୁ? ହଁ, ଗୋଟେ ଯାଦୁ ଦେଖାବି। ଯା ଗାଧବୁ ଯା। ଦେଖନ୍ତୁ, କହିଦି, କହିଦି। ଦେଖ ତ, ଆମର ଆଦିତ୍ୟ ପରେ ଯାଦୁ ଗୁଟେ ଦେଖାବା। ଯାଦୁ ଦେଖ ଟିକେ। ଦେଖନ୍ତୁ, କୁଡ଼ି ଦେଲା ପାନି, ପାନି କେମିତି ବାହାରି ଯାଉଛି। ସେଠି ପାନି ଅଛି, ଏଠି ପାନି ବାହାରୁଛି। ଦେଖନ୍ତୁ, ଏଠି ବି ପାନି ବାହାରିବ କି ନାହିଁ। କିନ୍ତୁ ସେଠି ଅଛି ପାଣିର, ଏଠି ପାଣି ବାହାରୁଛି। ଏଠି ପାଣି ବାହାରିବ କି ନାଇଁ କି ଜାଣିନି। ଏଠି ପାଣି। ଦେଖନ୍ତୁ, ଏଠି ବି ପାଣି ବାହାରିଲା। ପାଣି ଟିକେ ଦେଖେଇ ଦେ ଉପରକେ ହାତେ। ପାଣି ବାହାରୁଛି? ଭିତରକେ ଯା, ଆହୁରି ପାନି ଭିତରକେ ଯା ତ ଦେଖମା। ସେ ଯା। ଏଠି ପାଣି ବାହାରିବ କି ନାହିଁ, ଚାଲନ୍ତୁ ଦେଖିବା। ଶୁଖା ଜାଗାରେ ପାନି ବାହାରବା ହେନେ। ବହୁତ ଦୁରିଆ ହେଇଗଲା ଏଇଟା। ବାହାରୁଛି। ଦେଖନ୍ତୁ, ଏଠି ବି ପାଣି ବାହାରିଲା। ଭୁଜି କରବାର୍ ଲାଗି କେତେ ଲୋକ୍ ଆସିଛନ୍ ଦେଖମା। ଦେଖୁନ୍ କେତେ ଲୋକ୍ ନଦୀକେ ଭୁଜି କରବାର୍ ଲାଗି ଆସୁଛନ୍। ନୂଆ ବର୍ଷ ସରିଗଲାନ, ଫେର୍ ବି ଲୋକ୍ ଆସୁଛନ୍। ନୂଆ ବର୍ଷ ସରିଲା ଯେ ଏଇ ମାସଟା ରହୁଛି ପଛା ପରେ। ଏଇ ମାସଟା ପୁରା, ଜାନୁଆରୀ ମାସଟା ସବୁ। ଇଆଡ଼େ ଦେଖୁନ୍, ଷ୍ଟାଣ୍ଡ କରିକିରି ଭୁଜି କରୁଛନ୍। ଆମର୍ ବାବୁ ଯେ ଖାଲି କୁଡ଼ି କୁଡ଼ି ପାନି ବାହାର କରଉଛେ। ବାବୁ, ତୋର୍ ମ୍ୟାଜିକ୍ ଟିକେ ଦେଖେଇ ଦେ, ମ୍ୟାଜିକ୍ ଟିକେ ଦେଖେଇ ଦେ। ଦେଖନ୍ତୁ, ବ୍ରିଜ୍ ତଲେ ଆମେ ଗାଧବାର୍ ଲାଗି ଆସିଛୁଁ। କେତେ ସୁନ୍ଦର ପାଣି ଦେଖନ୍ତୁ, କେତେ ସୁନ୍ଦର ପାଣି। ମୋର୍ ବାବୁର୍ ମ୍ୟାଜିକ୍ ଟିକେ ଦେଖୁନ୍। ଆଜି ମ୍ୟାଜିକ୍‌ରୁ କାଣା ବାହାରଲା? ପାନି ବାହାର କରିଦେଲୁ।